ନା ଗୋ ମାମୁଁ, କଥାଟେ କହେମି କାଁ ଗୋ? ଇହେ ବୁଆ, ହେନ୍ତା କାଁ? କାଇଁ କଥା କହେବ ଭଞ୍ଜା, ଜଲଦି କରି କୁହ ଟିକେ ଶୁନମା। ରାଧା ଆଝି ଯମୁନା କୂଲକେ ବେରସ୍ ଘଷି ଆସିଥିଲା ହୋ। ହେନେ ତାର୍ ସୁନ୍ଦରୀ ଥୁତନାକେ ଦେଖଲା ବେଲୁ ମତେ ଆର୍ ଝୁମରା ନି ଲାଗବା। ବଏଲେ ହେଟା କେନ୍ତା କର୍ମା ବୋଲଛେ ହୋ? ଭଞ୍ଜା, ହେଟା ସେ ଦୂତୀକେ ଡାକନ ହୋ, ହେ ସବୁ ଠିକ୍ କରିଦେବା। ବଏଲେ ଏଛେନ୍ ଦୂତୀକେ ଡାକୁଛେଁ ତେନେ ମାମୁଁ। ହଏ ଗୋ ମୋର ଦୂତୀ ସଜନୀ, ଆ ତ ଟିକେ ଭରକ କରି। ହେ ବୁଆ, କିଏ ଗୋ ମତେ ଡାକଲ ଯେ? ଦେଖ ତ, ମୁଇଁ ଟାଟି କବାଟ ମେଲା କରିକିରି ଆସିଛେଁ। ମୁଇଁ ସେ କଲିଆ ଟୋଟରା କାହ୍ନୁ ଡାକିଥିଲି ଦୂତୀ। କାଁ ହେଲା ଯେ ଗୋ ପିଲା, ତମେ ଏତ୍କି ବେଲକେ ଡାକିଛ ମତେ? ସେ ରାଧାକେ ମୁଇଁ ପିଆର କରୁଛେଁ, ହେତାକେ ଆନିଦେବ ଯ। କାଏଁ କଥା କୁହେସ ଗୋ ପିଲା, ହେତାକେ ତ ତମେ ମାଇଁ ବଲବ। ସେ କଥା ମୁଇଁ ନାଇଁ ଜାନି, ମତେ ଆନିଦେବ ଯ, ନହେଲେ ପଟାଙ୍ଗ। ହଉ, ଯାଉଛେଁ ତେନେ ପିଲା, କହେମି କାଁ ବଲବା ଯେ। ହଏ ଗୋ ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ ଆମେ ଘରକେ ଯିମୁ। ହଏ ଲୋ, ଏ ମକର, ତୁମର ଲାଗି ଗୁଟେ ଖୁସି ଖବର ଲୋ। ଏ ବୁଆ, ସତେ କାଏଁ? କାଏଁ ଖୁସି ଖବର ଲୋ ମକର? କୁହ ତ ଟିକେ ଶୁନସି। କହେତି ଯେ ତମେ ମତେ